ଆର୍ ଅଚାନକ୍ ଇହାଦେ ପାଏନ୍ ବର୍ଷାଟା ହେଇଦେଲା, ହେଲେ କମ୍ ବର୍ଷା ହେଇଛେ, ଟିକେ ଗୁରେ ପ୍ରକାର ଚଲବା ହେଲେ। ଆର୍ ଦେଖ, ପୋଡ଼ମୋଡ଼ ଗାଁଟା ହଉଛେ ଇଟା। ସବୁ ଦେଖମା ଚାଲ, ଆଗକେ ଫେର୍ କେନ୍ତା କାଣା ହେଇଛେ ଦେଖମା ଚାଲି। ମା। ମାଜା ଗୁଟେ ଖାଇବାର ଅଲଗା ମଜା ହଉଛେ କାଁ ହେଲେ। ଦବି କରି ବର୍ ଗଛକେ ପଚିବାର୍‌କେ ହେବା, ନାଇଁ ହେଲେ ତ ଭିଜି ଯିବାର୍‌କେ ପଡ଼ବା। ଇନ ଲୁକବାର୍ ଲାଗି ବି ଜାଗା ନାଇଁନ। ଆକ୍ଚୁଆଲି ଏଇଟା ସେ ନଏଦ୍, ମେନ୍ ନଏଦ୍, ଯେନ୍ଟା କି ଲୋଅର ସୁକତେଲ ନଏଦ୍ ଏଇଟା। ଇ ନଏଦ୍ ଏଇଟା ବନ୍ଧା ହେଇଛେ। ଆଉ ସେ ଆଘେ ରହେଲା ସେ ପୋଡ଼ମୋଡ଼ ଗାଁଟା ସେ ଆଘେ ରହୁଛେ। ତ ଫେର୍ ଆଗକେ ଚାଲ ଯିମା, କେନ୍ତା ହେବା, ଫେର୍ କେନ୍ତା ଅଛି ସବୁ ଦେଖମା ଆଗେ, ଭିଡିଓରେ ଲାଗି କରି ରହ। ଚାଲ ଆଗକେ ଯିମା। ଆଉ ଦେଖ, ଲୋକମାନେ ଆସିକରି ଇନ ମାଛ୍ ବି କିଣୁଛନ୍। ତ ବର୍ତ୍ତମାନ ଆମେ ଆକ୍ଚୁଆଲି ପହଞ୍ଚି ଆଇନୁ ସେ ପୋଡ଼ମୋଡ଼ ଗାଁ ନିକେ। ଆଉ ଇନ ପୁରାପୁରି ହିସାବେ ଶୂନ୍ ହେଇଯାଇଛେ। ହେନ ତ ଯାହା ଲୋକ ଭାଗ ଟିକେ ଥିଲେ, ଆଉ ଇନ ଘର ଦୁଆର ସବୁ ଭଙ୍ଗା ରୁଚା କରି ସବୁ ରଖିଦେଇଛନ୍, ସବୁ ଭାଙ୍ଗି ଭୁଙ୍ଗା ଦେଇଛନ୍। ଆଉ ଦେଖ, ଆଉ ଇଟା ଗୁଟେ ଥିଲା ଇଷ୍ଟ ଦେବୀ ଗୁଡ଼ିଟେ ଥିଲା, ଯେନ୍ଟା କି ପାତକା ଖାଲି। ତ ଆକ୍ଚୁଆଲି ଆମେ ଇନକେ ଆସବାର୍ ଗୁଟେ ବଢ଼ିଆ ଲାଗଲା, କାଁ ହେଲା ବେଲେ କି ଇନକେ ଆଇଛୁଁ ତ ମାଜା ଅଛେ, ଗଛେ ମାଜା ଅଛେ, ଆଇଛୁଁ ବାଉ ମାଜା ନି ଖାଇ କରି ଆରୁ ଅଛେ କେନ୍ କଥା କହ। ତ ଆମେ ଫେର୍ ଯିମା ଆଉ ଚଲ ମାଜା ବି ଖାଏମା। ବଢ଼ିଆ ହିସାବେ ଗୁଟେ ପଲେଇ ଆନୁ। କାଁ ହେଲା ବେଲେ କି କେନ୍ତା କରି ମାଜା ଗଛ୍ କାଟି ନିକେ। ଏ ବାପରେ, ଇନ ଏଇଟା କାଣା ଗୁଟେ ଖାଲଟେ ଥିଲା ଦେଖ। କେନ୍ତା କରି ମାଜା ଗଛ୍ କାଟି ନିଆ ଦେଖ। ଇଟା ହଉଛେ ସେ ମାଜା ଗଛ୍, ଆର୍ ମାଜା ବି ପାଇଛେ, ହୁଏତ ନି ଦିଶୁଥିବା, ହେଲେ ମାଜା ପାଚିଛେ, ଦିଶୁଛେ ସବୁ, ସବୁ ଖାଇଛନ୍, ମାଜା ବି ଖାଏମା, ଗଛ୍‌କେ ଚଢ଼ମା, ଆଉ ଆଗକେ ବି ଯିମା, ଆଘେ ବି କେନ୍ତା କାଣା ହଉଛେ ଦେଖମା। ତା ହେଟା ଗୁଟେ ମାଜା ଗଛ୍‌କେ ହେଲେ ହେଟା ହେନକି ଯୋଉ ଦେଖମା, ହେଥି ପାଇଛେ କି କାଣା ଯେ। ତ ଯୋଉ ଆଗକେ ଆଘଥି ଥିବା ହେଲେ ବଡ଼୍ ବଡ଼୍‌ଟା ଥିବା, ଗଛ୍ ଦେଖିକରି ଜନା ପଡୁଛେ ଯେ କେନ୍ ଗଛ୍ କେନ୍ତା ଥିବା ବୋଲିକରି। କେନ୍ତା କରି ମାଜା ଗଛ୍ ନି କାଟିଲେ ଯେ ଅଛେ ତାହେଲେ ଠିକ୍ ହେ। ଏନ୍ତା ଆକ୍ଚୁଆଲି ନି କାଟବାର୍ କଥା ମାଜା ଗଛ୍ ମାନେ, କାଁ ହେଲା କି କିଏ କେତେବେଲେ ଆଏବା ବେଲେ ଖାଇ ଖୁଆ ବି ପାରବା। ଆଉ ଏଥିରେ ଆକ୍ଚୁଆଲି ମାଜା ମୁଜି ତ ନି ଫଲି। ଦେଖ, ହେଲେ ହେଥିରେ ହେଟା ମାଜା ଫଲିଛେ, ଆଉ ମାଜା ଝାରମା ଆଉ ଖାଏମା। ହତା ଅଛେ, ନାହେଲେ ଚଢ଼ିଛେ ନା ଗଛ୍‌କେ, ମାଜା ଝାରମା ଆଉ ଖାଏମା, ଚାଲ। ମାଜା ବୋଲିକରି ମାଜା ହେଲେ ମିଲଲା କେଁ ଦେଖ ତ। ମା ହଁ। ମାଜା ଗୁଟେ ଖାଇବାର ଅଲଗା ମଜା ହଉଛେ କାଁ ହେଲେ। ଆଉ କେନ୍ତା ମଜା ଖୁଇ ଦେଖ ଇଟା। ଯାଣା ହଉ ନି ହଉ, ପହଲା ତ ମାଜା ଖାଇବାର୍ ଲାଗି ହେ ଆରା ଖାଇବ ଏକା ନା। ଇଟା ପୋଡ଼ମୋଡ଼ କେ କରି ମାଜା ଖାଉଛେ। ମାଜା ଖାଇବାର କା ଗୁଟେ ଅଲଗା ମଜା। ଭଲ୍ ଲାଗୁଛେ କେଁ? ହଁ, ଇଟା ଭଲ୍ ଲାଗେ। ଆରୁ ଇଟା କାଁ କହ ଯେ ଆକ୍ଚୁଆଲି ଭିଡ଼ିଓ ଗୁଟା ଦେଖ, ଆକ୍ଚୁଆଲି ଗାଲି ଗୁଲା ନାଇଁ ଦେବ। ଆମେ ଆଇଥିନୁ ଖାଲି ଦେଖବାର୍ ଲାଗି। ଆରୁ ମାଜାଟା ମିଲି ଯାଇଛେ ବୋଲେ ତ ଖାଇବାର୍ ଏକା ବନବା ଏକା। ଖାଅ, ଖାଅ। ଓହୋ, ବଢ଼ିଆ ଲାଗୁଛେ ହୋ କାର୍ ଗଛଟା ଇଏ। ହେ ଗୁଟେ ଗୁଟେ କୁହି ଯାଇଛେ, କାଁ କରବ? ଆରୁ ହେନ୍ତା ଭଲ୍ ମାଜା ନାଇଁ ନ। ମାଜା ସରିଗଲା, ଆଗକେ ଯିମା, ଆର୍ ଫେର୍ ଦେଖମା କେନ୍ତା ହେଇଛେ। ଆଉ ନା 2 ନମ୍ବରଟା ପାର୍ଟ, ଆଉ ଗୁଟେ 3 ନମ୍ବର ପାର୍ଟ ଫେର୍ ଦେଖମା ଯା। ଚାଲ ଯିମା ଆଗକେ। ତ ମାଜା ମୁଜି ଖାଇ ଖୁଆ କରି ଆମେ ହେତ୍ କରି ଇଟା ଦେଖୁନୁ, ଇ ଗାଁଟା ଆକ୍ଚୁଆଲି ବହୁତ ଛୋଟ୍ ଗାଁଟେ, ଆଉ ଏଥିରେ ତାର୍ ମାନେ ବହୁତ ଛୋଟ୍ ହେବା ଭିଡ଼ିଓ ବି, ଛୋଟ୍ ଗାଁଟେ। ଆଉ ସବୁ ଇଟା ଘର୍ ଦୁଆର୍ ମାନେ ଇଟା ମାନେ ବି ଥିଲା, ହେଲେ ସବୁ ଭାଙ୍ଗି ରୁଚି ଦେଲେନ। ଆଉ ବାକି ଯେନ୍ ଘର୍ ଦୁଆର୍ ମାନେ ଇଟା ଗୁଡ଼ା ତ ରହିଯାଇଛେ, ଏନ୍ତା ହିସାବେ ରହିଯାଇଛେ। ଲୋକମାନେ ବି ଆଉ ଇନ କିଏ ନାଇନ। ପୁରା ଗାଁଟା ସୁନସାନ୍ ହେଇଯାଇଛେ, କିଛି ଜନା ନି ପଡ଼ବା। କିଏ ଅଛେ, ଭୂତ ପ୍ରେତ ବି ରହୁଛନ୍ କି କାଣା ଯେ, କିଛି ଜନା ନି ପଡ଼ବା। ହେଲେ ଇଟା ଗୁଟେ ନ ଗଲି ଥିଲା, ଆଉ ଇ ଗାଁର ଆଉ ଅଧିକାଂଶ ଗଲି ଆଉ ନାଇନ। ଇ ଗୁଟେ ଗଲି ନ ଥିଲା, ଆଉ ଛୋଟ୍ ଗାଁଟେ, ଗୁଟେ କି ଦୁଇଟା ୱାର୍ଡ, ଗୁଟେ ୱାର୍ଡ ବୋଧେ, ଗୁଟେ ୱାର୍ଡ ଥିଲା। ହେଲେ ଲୋକଙ୍କର ଜମିନ୍ ବାଡ଼ି ତ ଯାଇଛେ ଏକା, ଯେତେ ୱାର୍ଡ ହଉ। ଆଉ ହାଡ଼େ ସବୁ ଲୋକ ଚାଷ୍ କରୁଥିଲେ, ଇହାଦେ ତ ସୁନସାନ୍, ସବୁ କିଛି ଜନା ନି ପଡ଼ବା। ଆର୍ ଅଚାନକ୍ ଇହାଦେ ପାଏନ୍ ବର୍ଷାଟା ହେଇଦେଲା, ହେଲେ କମ୍ ବର୍ଷା ହେଇଛେ, ଟିକେ ଗୁରେ ପ୍ରକାର ଚଲବା। ହେଲେ ଆଉ ଦେଖ, ପୋଡ଼ମୋଡ଼ ଗାଁଟା ହଉଛେ ଇଟା। ସବୁ ଦେଖମା ଚାଲ, ଆଗକେ ଫେର୍ କେନ୍ତା କାଣା ହେଇଛେ ଦେଖମା ଚାଲି। ଆଉ ଆକ୍ଚୁଆଲି ଭିଡ଼ିଓରେ କିଛି ଭୁଲ୍ ଭାଲ୍ ବି ହଉଥିବା, କିଛି ଯଦି ଭୁଲ୍ ହଉଛେ ବେଲେ କହବ, କମେଣ୍ଟ କରବ ଯେ କାଁ ହେଲା ବେଲେ କି ଆମେ ଆର୍ ଗୁଟେ ଭିଡ଼ିଓରେ ତାହାକେ ଠିକ୍ କରବାର୍ ଲାଗି ଚେଷ୍ଟା କର୍ମା। ଆଉ କିଛି ବି ଯଦି ଭୁଲ୍ ଲାଗଲା ବେଲେ ଭିଡ଼ିଓରେ କହ ଯେ ଆମେ ଜାନିପାରମୁ ନାଇଁ, ଆମର୍ ଭୁଲ୍ଟା ଆକ୍ଚୁଆଲି ଇଟା ହେଇଛେ, ସେଟା ଅଛେ ବୋଲି ଜାନିପାରମୁ। ହେଥିର୍ଲାଗି କାଣା ଭୁଲ୍ ଅଛେ, କାଣା ଟିକେ କମେଣ୍ଟ ଟିକେ ଜଣାବ ଆଉ କହେବ ଟିକେ। ଆଉ ଗୁଟେ ଭିଡ଼ିଓରେ ତାର୍ ମାନେ ସେଟାକେ ଠିକ୍ କରବାର୍ ଲାଗି ଚାହେମୁ ଆମେ। ଆଉ ଅଚାନକ ପାଏନ୍ ବର୍ଷାଟା ହେଇଦେଲା। ପାଏନ୍ ବର୍ଷାକେ ଆରୁ କାଣା କରିପାରମା କେଁ? ଲୋକ୍ ତ ପାଏନ୍ ବର୍ଷା ହଉ କେନ୍ତାରେ ବୋଲୁଛନ୍। ଆଉ ଇଟା ଏନ୍ତା ହିସାବେ ହେଇଛେ। ମୋବାଇଲ୍ରେ ବି ପାଏନ୍ ହେଇଯିବାନ। ତ ଚାଲୋ ଆଗ୍କେ ଯିମା। ମାଜା ଖାଇଦେବା ତୁ ଢେକା ଢୁକରି ହେଇଛେ। ଚାଲ୍ ବରଗଛ ନିକି ଚାଲ୍ ନା ହେଲେ। ଅଚାନକ ପାଏନ୍ ବର୍ଷା ହେଇଦେଲା, କାଁ କରବ କହ? ଇନ ଲୁକବାର୍ ଲାଗି ବି ଜାଗା ନାଇନ, ହେନ୍ତା ହିସାବେ ଆମେ ଫସି ବି ଗନୁ। ତ ଆମକୁ ଦବକି କରି ବରଗଛକେ ପଚିବାର୍କେ ହେବା, ନାଇଁ ହେଲେ ତ ଭିଜି ଯିବାର୍କେ ପଡ଼ବା। ଇନ ଲୁକବାର୍ ଲାଗି ବି ଜାଗା ନାଇନ। ଲାଗେ ପାଏନ୍ ବର୍ଷା ବୋଲି ପାଏନ୍ ବର୍ଷା ହେଇଦେଲା। ହେଟା ଘରଟେ ଅଛେ କାଁ ବୋ, ଲୁକି ହେବା କାଁ ହେ ଘରେ? ହେ ଘରେ? ହେ ଘରେ ତ ତଲେ ପାଏନ୍ ଅଛି। ହାଁ? ତଲେ ପାଏନ୍ ଅଛି। ହଁ। ହଏ।